ଜାନସ ଟିପି? କାଁ କରବ କି? ନୂଆଖାଇ କରବ। ହେଟା କେଁ ପତର୍ ଏ? କେଁ ପତର୍ ଏ ନୁନି ହେଟା? ଇଆଡ଼କେ ଟିକେ ଦେଖି ନିଅ। ନି ଦେଖ କେଁ? କେଁ ପତର୍ ଏ? ମହୁଲ ପତର୍, ହଁ, ହଁ। ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମୋର୍ ସିମ୍ପଲ୍ ହାଉସ୍ ଲାଇଫ୍ ଚ୍ୟାନେଲ୍କେ। ଆଉ ଆଜକା ହଉଛି 28 ତାରିଖ, ଆଉ ଆମର୍ ପଶ୍ଚିମ ଓଡ଼ିଶାର ବହୁତ ବଡ଼୍ ତିହାର୍, ନୂଆଖାଇ ତିହାର୍। ତ ଆମର୍ ପ୍ରଧାନ ପରିବାର ତରଫରୁ ସମସ୍ତଙ୍କୁ ନୂଆଖାଇର ବହୁତ ସାରା ଶୁଭେଚ୍ଛା, ବହୁତ ସାରା ଅଭିନନ୍ଦନ। ତ ଚାଲୁନ୍ ଫିର୍ ଦେଖମା ଆଗକେ ଭିଡିଓକେ, ଆଉ ଭିଡିଓରେ ଯୁଡ଼ି କରି ଥାଉନ୍। ତ ଆମେ କେନ୍ତା କରି ନୂଆଖାଇ ତିହାର୍ ମାନୁଛୁଁ ଯେ ଆପଣମାନକର୍ ସାଙ୍ଗେ ସେୟାର କରମି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ତ ଫିର୍ ଥରେ ନୂଆଖାଇର ବହୁତ ସାରା ନୂଆଖାଇ ଜୁହାର୍। ଆଉ ଇଆଡ଼େ ଏଟା ମହୁଲ୍ ଖଲି ଦନା ଟିପି କରି କେନ୍ ରଖିଛୁଁ ଧୁଇ ଧୁଆ କରି। ଆଉ ଆମେ ତ ନୂଆଖାଇ ଦିନ ମହୁଲ୍ ପତର୍ ଥି ନୂଆ ଖାଏସୁଁ। ତ ଏଇଟା ସବୁ ଟିପି ଟୁପା କରି ରଖିଛୁଁ। ଆଉ ଏଇଟା ହଉଛି ନୂଆ ଧାନ୍, ଏଇଟା ଉଲ୍ଟି ଉଲ୍ଟା କରି ରଖା ହେଇଛେ। ତାରପରେ ଏଇଟା ଜୁଇ ବି ପହଁଟିଲାନ। ଆଉ ଏଇଟା ନୂଆ ପାତଲି ଥି ଏଇଟା ଧାନ୍କେ ଭାଜ୍ମୁ। ତାରପରେ ଏଇଟାକେ ଧାନ୍ ନୁ ଯେନ୍ ଚାଉଲ୍ ବାହାରବା, ସେ ଚାଉଲ୍ ଥି କିନି ଗୁର୍, ମହୁ, ଘି, ଗୁରସ୍ ସବୁ ଦେଇକରି ପଞ୍ଚାମୃତ୍ ବନା ହେସି। ତ ସେଟାକେ ଆମେ ଭଗବାନଙ୍କର୍ ନୁ ପାଏନ୍ ଛଡ଼ାସୁଁ, ତାରପରେ ସମସ୍ତେ ପ୍ରସାଦ୍ ଖାଏସୁଁ। ତ ଆମେ ଏଟାକେ କିନି ଧାନ୍କେ ପହେଲା ଭାଜ୍ସୁଁ ଆଉ ଏଟା ଚାଉଲ୍ ବାହାର୍ କରାସୁଁ ସେଥି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ କିନି ନୂଆଖାଇ ଦିନ ତ ଝୁମ୍ରା ନା ଲାଗେ ହେନ୍ତେ ବି, ତ ଆମେ 4 ବଜେନୁ ଉଠିକରି ଗାଧି ଗୁଧା, ଆଉ ଲାଇନ୍ ବି ପଲେଇ ଯାଏସି କିନି, ଆଉ ଫିର୍ ଧୁକା ପାଏନ୍ କଲେ କିନି ଲାଇନ୍ ପଲେଇ ଯାଏସି, ହେଥିର୍ ଲାଗି 4 ବଜେନୁ ଉଠଲୁ। ତାରପରେ ଗାଧି ଗୁଧା କରି ପାଏନ୍ ପୁନା ସବୁ ଭରି ଭୁରା ନେଲୁ, ଆଉ ଯେନ୍ କାମ୍ କରବାର୍ କଥା କଲୁ। ତାରପରେ ଏଇଟା କିନି ଜୁଇ ବି ପହଟାସୁଁ ଯେ କିନି ହେନ୍ତା କିଛି କିରୋସିନି ହେନ୍ତା କିଛି ନାଇଁ ଦଉଁ, ହେନ୍ତା କାଠରେ ହିଁ ପହଟାସୁଁ ନ। ବେଲେ କିନି ତିହାର୍ ବାହାର୍ ଦିନ ଏନ୍ତା ପହଟାସୁଁ, ବାକି ଏନ୍ତା କିଛି ଜିନିଷ୍ ଦେଇକରି ନା ପହଟଉଁ, ଖାଲି କାଠକେ ଦେଇକରି ପହଟାସୁଁ। ତ ପହେଲା ଜୁଇକେ ପହଟାଲି, ତାରପରେ କିନି ଧାନ୍କେ ଭାଜି ନେଲି, ଆଉ ଧାନ୍ ଭାଜି ସାରଲି, ତାରପରେ ମଝିଆ ନାନୀ କିନି ଧାନ୍କେ ଚୁରି ନଉଛନ୍, ବେଲେ ଚାଉଲ୍ ବାହାରବା କିନି ସେଥି। ତ ଇ ଚାଉଲ୍କେ ଆମେ ପାଏନ୍ ଛଡ଼ାସୁଁ, ଆମର୍ ଘରର୍ ଦେବୀ ଦେବତା ସବୁ ଜାଗାନୁ, ମା ଲକ୍ଷ୍ମୀ, ମଙ୍ଗଳା, ତୁଳସୀ ଚଉରା ସବୁ ଜାଗାନୁ ଇ ଚାଉଲ୍କେ ଥି ଗୁଡ଼୍, ମହୁ, ଗୁରସ୍, ଘି ଦେଇକରି ବନାସୁଁ ଆଉ ହେଟାକେ ପାଏନ୍ ଛଡ଼ା କରସୁଁ। ତ ଇଆଡ଼େ କିନି ଆମର୍ ସେ ନାନୀ ଘରେ ତ 2 ଦିନ୍ ଆଗନୁ ଆସିଥିଲେନ, ଆଉ ସେ ଆମର୍ ବବଲି ଆଉ ଉମେଶ୍ ଆମର୍ ନୂଆଖାଇ ଦିନ ଆସ୍ଲେ ସଖାଲୁ ସଖାଲୁ। ତ ଇଆଡ଼େ ଆମର୍ କ୍ରିଷ୍ଣା ବି ଇଟା କାଟୁଥିଲା ତୁନ୍ ଶାଗ୍। ତ ଆଉ ଇଆଡ଼େ ଧାନ୍ ଯେନ୍ ଆମର୍ ଜଗା ହେଇଥିସି କିନି, ନୂଆଖାଇ ଦିନ ଗୁରସ୍ ରୁଖସନ୍ ଆଉ ପୂଜା ପାଠ୍ କରସନ୍ ଖେତ୍ ନୁ ବି। ତ ନୂଆଖାଇ ଦିନ ସବୁ ଜାଗାନୁ ପୂଜା କରସୁଁ। ଆଉ ଆପଣମାନେ କେନ୍ତା କରି କରସନ୍ ନୂଆଖାଇ ଯେ ବି କମେଣ୍ଟରେ ବତାବେ। ତ ଆମେ ତ ତିନି ଭାଇ ଗୁଟେ ନୁ ନୂଆ ଖାଏସୁଁ, ଦଶମୀ ବି ମାନସୁଁ ଆଉ ନୂଆ ବି ଖାଏସୁଁ। ତ ନାନୀ ଘରେ ତ ଆଗନୁ ଆସିଥିଲେ ନ ବବଲି ଆଉ ଆମର୍ ଉମେଶ୍ ଆଉ ସେ ନିନି କରି ନୂଆଖାଇ ଦିନ ଆସିଲେ। ତାକର୍ ସେ ଧାନ୍ କାଟ୍ ମାନେ ହଉଛେ କିନି ବେଲେ ଭିଡ଼୍ ହେସି, ତ ହେଥିର୍ ଲାଗି ନା ଆସି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଇଆଡ଼େ ଆମର୍ ବାବୁ ଆଉ ମଝିଆ ଦାଦା ଯାଇଥିଲେ ଖେତ୍କେ ପୂଜା କରି। ଆଉ ଇଆଡ଼େ ବି ଭିଡିଓ ଟିକେ ବନେଇଛେ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ଇଟା ହଉଛେ ଆମର୍ ଖେତ୍। ତ ଖେତ୍ ନୁ ରାକ୍ଷୀ ବି ଆମେ ରାକ୍ଷୀ ପୁନେଇ ଦିନ ନାଇଁ ବାନ୍ଧି ବେଲେ ଖେତ୍ ନୁ ବି ରାକ୍ଷୀ ବାନ୍ଧଲେ, ଗୁରସ୍ ଗୁରସା ରୁକି ରୁକା କରି ଆସ୍ଲେ। ଚିଲି ପନିର। हम बना रहे हैं चिली पनीर। हाँ, ये। ତମେ କାଣା ଆନିଛ ଏଟା? ସଲାଡ ବନାମା। ସଲାଡ? ଠିକ୍ ଅଛେ। ଏଟା ଆମର୍ ଘରର୍ ଛୋଟ୍ ବୁହାସେନ୍। ବଡ଼୍ ବୁହାସେନ୍ ରେ। ଓ ହଁ, ବଡ଼୍ ବୁହାସେନ୍। ବୁହାସେନ୍ ବେଲେ ବଡ଼୍ ହେଲା। ହଁ, ବଡ଼ ବୋହାସନ୍, ଠିକ୍ ଅଛେ। ଗୁଟେ ବୋଲି ଇହାଦେ। ହଁ, ସେ ଗୁଟେ ବୋଲି ବଡ଼। ହଁ, ତ ଦୁଇଟା ହେଲେ ବି ତ ହେ ବଡ଼ ନା। ତିନିଟା ହେଲେ ବି ବଡ଼। ତ ହେଇଟା। ବଡ଼ ମା, ଏଟା କାଁ ତୁନା? ଫୁଲକୋବି। କହ। କଞ୍ଚା ମଟର ଚନା ଫୁଲକୋବି। ହଁ ମାମା, କାଁ କରୁଛୁ? ହଁ, ଇଆଡ଼େ ଖୁରି କିନା ମାଜ। ଠିକ୍ ଅଛେ। ହଁ। ହାଏ କର। ହଁ। କାଁ ଦେଲେ ବଡ଼ ମା ଏଟା? ମୁଗ୍ ଦେଲେ। ଠିକ୍ ଅଛି। ନହେଲେ ସବୁ ପେନ୍ ଉଡ଼ି। ये चिली पनीर हो गया है। କାଣା କରୁଛ ବା? ଭଜା ଛାଣୁଛି। କାଁ ଭଜା? ପମ୍ପକିନ୍। ମାତାଶ୍ରୀ, ଇଟା କାଁ କରୁଛ? ମହାଲକ୍ଷ୍ମୀ ବୁଝଉଛେଁ। ଆମର୍ ମହାଲକ୍ଷ୍ମୀ। ଏଇଟା ମହାପ୍ରଭୁ, ଏଇଟା ହାତୀ। ଏଠି କିନି ବାବୁ, ହଁ। ଦହି, ହଁ। ଗୁଡ଼୍, ହଁ। ଆଉ ମହୁ, ହଁ। ଆଉ ଗୁରସ୍, ହଁ। ଆଉ ଘି ଦେଇକରି ପଞ୍ଚାମୃତ ବନାଲି। ତାରପରେ ମହାଲକ୍ଷ୍ମୀକେ ବୁଝଉଛେଁ। ଆଉ କିନି ଦେବତା କରବାର୍ ଲାଗି ଇଟା ସବୁ ମଝିଆ ନାନୀ ଆଉ ମୁଇଁ କରି ମିଶିକରି ବାଢ଼ୁଛୁଁ। ଆଉ ପୂଜା ସାଜୁ କିନି ସରିଯାଇଥିଲାନ, ତ ନୂଆଖାଇ ଦିନ ତ ଜାନୁଛନ୍, ଯାର୍ ଘରେ ଯେନ୍ତା, କାର୍ ଘରେ 13ଟା, 14ଟା, 15ଟା ତୁନ୍ ରନ୍ଧା ହେସି, ତ ହେନ୍ତା ବି ଭିଡ଼୍ ହେଇଯାଏସି। ତ ଯେତେ ଲୋକ୍ ଥିଲେ ବି କିନି କବାର୍ କେତେବେଲେ ନାଇଁ ସରେ। ତ ଇଆଡ଼େ ସରିଥିଲାନ, ତ ପୂଜା ଖଞ୍ଜା ସବୁ ବେଲେ ବାଢ଼ି ନଉଛୁଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଆଜିର ଭିଡିଓ ଟିକେ ଯେନ୍ତା କଲେ ବି ନୂଆଖାଇର ଭିଡିଓ ଏ, ତ ବଡ଼୍ ହେଇଯାଇଥିବା। ଆଉ ଇଟା ମୁଇଁ ବହୁତ ଦିନ ହେଲାନ ତ ଭିଡିଓ ନାଇଁ ବି ଦଉଥେଁ, ତ ବଢ଼ି ଯାଉଥିବା, ବଡ଼୍ ହେଲେ ବି ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଆମେ କିନି ନୂଆ କୁଲା, ନୂଆ ପାତଲି, ନୂଆ ଖଡ଼କା ହେଲେ ଯାକ ଆମେ ନୂଆ ଖେସୁଁ ସବୁ ବର୍ଷ। ଆଉ ଯେନ୍ ଘରେ ଯେନ୍ତା ପୂଜା କରି ଆସିଥିବେ ହେନ୍ତା ତ କରବାର୍କେ ପଡ଼୍ସି। ତ ଇଆଡ଼େ ବଡ଼ଦେବା ପୂଜା କରସନ୍, ତ ଇଆଡ଼େ ପୂଜା କରୁଛନ୍। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ପହେଲା ତ ଆମେ ଆମର୍ ହାଟଶାଲେ ପୂଜା କରସୁଁ, ତାର୍ ପରେ ଗୁହାଲେ, ତେଥର ଆମର୍ ମହାଲକ୍ଷ୍ମୀ, ମଙ୍ଗଳା, ଚଉଁରା ସବୁ ଜାଗାନୁ ପୂଜା କରସୁଁ। ଆଉ ଆପଣମାନେ କେନ୍ତା କରି କରସନ୍ ଯେ ବି କମେଣ୍ଟରେ ବତାବେ। ତ ଆଉ ଆମେ ତ କୁଇଲଦା ମାନେ ମହୁଲ୍ ପତର୍ ଥି ଏକା ନୂଆ ଖେସୁଁ ନ, ଯେନ୍ ମାନେ ଯେନ୍ତା ଆଉ କୁରେ ପତର୍ ଥି ବଡ଼ଭାଗି ନୂଆ ଖେସନ୍, ଆଉ ବାକି ଆମେ ସବୁ କୁଇଲତା ମାନେ କିନି ମହୁଲ୍ ପତର୍ ଥି ନୂଆ ଖେସୁଁ। ଆଉ ଆମେ ହଉଛୁଁ ସରସରିଆ ପଠାନ୍, ତ ଆମେ ହେଟା ଆମର୍ ହାଟଶାଲନୁ କିନି ମହୁଲ୍ ଖୁଟା ଏନ୍ତା ଗାଡ଼ି ଥିସନ୍, ତ ସେନୁ ପୂଜା କରସୁଁ। ହେଟା ବାପା, ଆରଟା। ଆଉ ଇଟା ପୂଜା ବି କରି ସାରଲି, ତ ଭିଡିଓ ଟିକେ ବନେଇଛେଁ। ଆଉ ଇଟା କିନି ତାରପରେ ଘରର୍ ଦେବତାନୁ କରି ସାରଲେ ଘରେ ଯେନ୍ ମହାପୁରୁ ରଖିଥିସୁଁ, ମଙ୍ଗଲାନୁ, ମହାଲକ୍ଷ୍ମୀ ସବୁ ଜାଗାନୁ ପୂଜା କରସୁଁ। ଆଉ ଯେନ୍ ନୂଆ ଚାଉଲ୍ ଯେନ୍ ଧାନ୍ ଭାଜିଥିସୁଁ, ସେଟାକେ କିନି ସବୁନୁ ପାଏନ୍ ଛଡ଼ାସୁଁ। ଆଉ ଆପଣମାନେ କେନ୍ତା କରି ନୂଆଖାଇ କରସନ୍ ଯେ କମେଣ୍ଟରେ ବତାବେ। ତାରପରେ ଦେଖୁନ୍, ଏଟା ଗୁହାଲ୍ ଏ। ତ ତାରପରେ କିନି ଆଉ ନୂଆଖାଇ ଦିନ କିନି ବଢ଼େ ପୁରୁ ଉଠ୍ସୁଁ ବେଲେ ସବୁ କାମ୍ ସରିଯାଏସି। ତାରପରେ ସବୁଆଡ଼େ ପୂଜା ପାଠ୍ କରି ସାରସୁଁ ଆଉ ନୂଆ ଚରା ଯେନ୍ ପାଏନ୍ ଛଡ଼ା ହେଇଥିସି କିନି ସେଟାକେ ଆନସନ୍ ଆଉ ଘରର୍ ବଡ଼୍ ଯେ ଥିସନ୍ ସମସ୍ତଙ୍କୁ କିନି ପରସାଦ୍ ବାଣ୍ଟିସନ୍। ତାରପରେ ଆମେ ନୂଆ ଚରା ଖାଇ ସାରଲେ ଯାକ ତେଥର ଯେନ୍ ପ୍ରସାଦ୍ ପାଏନ୍ ଛଡ଼େଇଥିସୁଁ ସେଟା ଖାଏସୁଁ। ତାରପରେ ଭାତ୍ ତୁନ୍ ଯେନ୍ଟା ରନ୍ଧା ହେଇଥିସି ସେଟା ଖାଏସୁଁ। ତ ଆଉ କିନି ପହେଲା ତ ମୋର୍ ଶଶୁର୍ ଦିଅନ୍ ଏନ୍ତା ନୂଆ ଚରା, ତ ଇହାଦେ ବଡ଼୍ ଦା ଦେସନ୍। ତ ଏନ୍ତା ନୂଆଖାଇକେ କିନି ସଭେ ମିଶିକରି ନୂଆ ଖାଇଲେ ବହୁତ୍ ବଢ଼ିଆ ଲାଗ୍ସି। ଆଉ ଯେତେ ଦୁରିଆନୁ ଥିଲେ ବି ନୂଆଖାଇକେ ସଭେ ଆଏସନ୍, ସବୁ ଜାଗାନୁ, ସବୁ ଘରେ। ତ ଆମର୍ ପଶ୍ଚିମ ଓଡ଼ିଶାର ତ ବଡ଼ଖା ତିହାର୍ ନୂଆଖାଇ ତିହାର୍ ଏ। ତ ଯେତେ ଦୂରେ ଥିଲେ ବି କିନି ନିଜର୍ ଘର୍ଟା ଘର୍ ଏ। ତ ବହୁତ୍ ବଢ଼ିଆ ଲାଗ୍ସି ଏନ୍ତା ମିଶି କରି ନୂଆ ଖାଇଲେ। ତ ଆଉ ବହୁତ୍ ଜାଗାରେ ତ ଗାଁ ଯାକିର୍ ବି ନୂଆ ଖାଏସନ୍। ତ ନୂଆଖାଇକେ କିନି ଘର୍ଟା ପୁରା ଗହଲ୍ ଗହଲ୍ ଲାଗ୍ସି, ସଭେ ଗୁଟେନୁ ଖାଏସୁଁ ବେଲେ। ଆଉ ନୂଆଖାଇ ଦିନ, ନୂଆଖାଇର୍ ବାସି ଦିନ ତ ତାର୍ପରେ ଯାର୍ ଭାବେ ସେ ଫିରି ଯେନ୍ତା ଖାଏସୁଁ ହେନ୍ତା ଫିର୍ ଖାଏସୁଁ। ତ ଦଶମୀକେ ତ ନାଇଁ ବି ଆସନ୍ କହୁନ୍, ତ ନୂଆଖାଇକେଟା ଆଏସନ୍ ବଡ଼୍ ନାନୀ ଘରେ। ତ ଏଇଟା କିନି ପ୍ରସାଦ୍, ନୂଆ ଚରା ଖାଇ ସାରଲୁଁ। ତାର୍ପରେ କିନି ଜୁହାର୍ ଭେଟ୍ ଭିଡିଓକେ କିନି ମୁଇଁ ବନେଇଛେଁ ବଲଛେଁ, ଆଉ କିନି ଅନ୍ ନାଇଁ କରି ବେଲେ ଜୁହାର୍ ଭେଟ୍ଟା ମୁଇଁ ଭିଡିଓ ନାଇଁ ବନେଇନ। ପହେଲା ନୂଆ ଚରା ଖାଇ ସାରଲୁ, ତାର୍ପରେ କିନି ଜୁହାର୍ ଭେଟ୍ କରସନ୍ ସଭେ ସମକୁ। ତ ସେଟା ମୁଇଁ ଭିଡିଓ ନାଇଁ ବନେଇ, ପାସରି ହେଇଗଲା। ତ ତାର୍ପରେ ସବୁ ନୂଆ ଚରା ଚୁରି ଖାଇ ସାରଲେ, ଆଉ ଇଆଡ଼େ ପ୍ରସାଦ୍ ଖାଉଛନ୍। ପହେଲା ତ ଆମର୍ ତିନ୍ହି, ଆମର୍ ବାବୁମାନେ, ତାର୍ପରେ ମଝିଆ ଦାଦା ଆଉ ବଡ଼୍ ଦା ସଭେ ମିଶିକରି ଖାଏଲେ। ଆଉ ତାର୍ପରେ କିନି ଆମର୍ ନିନିମାନେ, ସେ ଆମର୍ ସପ୍ନା, କ୍ରିଷ୍ଣା ଆଉ ଆମର୍ ଆଦ୍ୟା ଆଉ ଆମର୍ ଅଶ୍ୱିନୀ ନିନି ବି ଆମର୍ ଆଦ୍ୟା ସାଙ୍ଗେ ସାଙ୍ଗ୍ ହେସି କିନି ବେଲେ ଦୁହିଟା ଖେଲସନ୍ ବେଲେ ସଭେ ସମକ୍ରିଟା ଟିକେ ଟିକେ ଭିଡିଓ ବନେଇଛେଁ। ଆଉ ଇଥର, ଆଉ ଆମର୍ ଜ୍ୟୋତ୍ସ୍ନା ତପ ତ ନାଇନ, ତାହାକୁ ତ ତାକର୍ ଶାଶ୍ ଘର୍ ମାନକୁ ନୂଆ ଖାଉଛନ୍। ତ ସଭେ ଥିଲେ କିନି ଘର୍ଟା ପୁରା ଗହଲ୍ ଗହଲ୍ ଲାଗ୍ସି। ତ ଇହାଦେ ଟିକେ ଖାଲି ଖାଲି ବି ଲାଗୁଛେ। ତ ଏନ୍ତା ମିଶିଗୁଲି କରି ଖାଏଲେ ବହୁତ୍ ବଢ଼ିଆ ଲାଗ୍ସି। ତ ଆମେ କିନି ଆଉ ସବୁ ତ ଭିଡିଓ ବନେଇ ନାଇଁ ହୁଏ, ତ ରାନ୍ଧୁଥିବ କେନ୍ତା କରି କବାର୍ଟା ସରୁବାଗି ଲାଗ୍ସି। ଆଉ ଯେନ୍ଟା ହେଲା ଆପଣମାନକର୍ ସାଙ୍ଗେ ଟିକେ ଟିକେ ସେୟାର୍ କରିଛେଁ। ତ ଆମେ କିନି ରାନ୍ଧିଥିଲୁଁ, ଛତି ରାନ୍ଧିଥିଲୁଁ, ତାର୍ପରେ ନୂଆଖାଇକେ ତ ମୁଗ୍ ଦାଏଲ୍, ନୂଆ ମୁଗ୍ର ଦାଏଲ୍ ରାନ୍ଧସୁଁ। ଆଉ ତାର୍ପରେ ପନିର୍ ରାନ୍ଧିଥିଲୁଁ, ତାର୍ପରେ ଫୁଲକୁବି ଆଉ ସଲାଡ୍ କରିଥିଲୁଁ, ଆଉ ଭେଣ୍ଡି ହେଣ୍ଡୁଆ ବି କରିଥିଲୁଁ, ସାରୁ। ଆଉ ଆମର୍ ନୂଆଖାଇକେ ତ ଆମେ ସାରୁ ସବୁଥର ରାନ୍ଧସୁଁ, ନୂଆଖାଇ ଦିନ ରାନ୍ଧସୁଁ, ତେଥର ଯାକ ବାକି ଦିନ୍ ମାନକୁ ସାରୁ ଖାଏସୁଁ। ଆଉ ଅଧା ଘର୍ ମାନକୁ ଦଶରା ମାସେ ଖାଏସନ୍ ଏନ୍ତା ସାରୁକେ, ବାକି ଆମେ ନୂଆଖାଇକେ ସାରୁ ରାନ୍ଧସୁଁ। ତାର୍ପରେ ବରି ମୁନଗା ରାନ୍ଧିଥିଲୁଁ, ସାରୁ ପାତ୍ ଘଣ୍ଟା କରିଥିଲୁଁ, ଖଟା କରିଥିଲୁଁ, ଚନା ମସଲା ବି କରିଥିଲୁଁ। ଆଉ କିନି ଆଲୁ, କଦଲି ଆଉ କଙ୍କଡ଼ୋ ଆଉ ମାଖନ୍କେ ଚିପ୍ସ ବନେଇଥିଲୁଁ। ତ ନୂଆଖାଇ ଦିନ ସବୁ ଘରେ ହେନ୍ତା, ଯାର୍ ଘରେ 10ଟା 15ଟା ବି ତୁନ୍ ରାନ୍ଧସନ୍, ଯେତ୍କି ଉସରି ପାରବାର୍ କଥା। ତ ସବୁଦିନ କିଏ ଏତ୍କିଟା ରାନ୍ଧୁଛେ, ବାକି ନୂଆଖାଇ ଦିନ ଆମେ ରାନ୍ଧସୁଁ। ଆଉ ଇଆଡ଼େ ଆମର୍ ବବଲି ଆଉ ମଝିଆ ନାନୀ, କ୍ରିଷ୍ଣା, ସଭେ ଏଇଟା ମିଶିକରି ବାଣ୍ଟୁଛନ୍। ତ ଆମର୍ ଆଦ୍ୟାକେ ବି ଖାଇ ବସ୍ ବଏଲୁ ଯେ ସେ ମୁଇଁ ମୋର୍ ନାନା ସାଙ୍ଗେ ଖାଏମି ବେଲା ଆଉ ଅଟକିଛେ। ତ ତାର୍ ନାନା ବେଲେ ତାର୍ ଜୀବନ୍ ଏ, ତ ବହୁତ୍ ସଉକ୍ କର୍ସି। ତ କିନି ଆଉ ଆମର୍ ଗାଁନୁ ବି ବହୁତ୍ ଜାଗାନୁ କିନି ଗଣେଶ୍ ବସେଇଥିଲେ। ତ ଆମେ ତ ଦେଖି ନାଇଁ ଯାଇ କହୁନ୍, ତ ବହୁତ୍ଟେ ଜାଗାନୁ ବସେଇଥିଲେ। ତ ଯଦି ବି ଯାଇଥିଲେ ମୁଇଁ ଆପଣମାନକର୍ ସାଙ୍ଗେ ସେୟାର୍ କରିଥିତି। ତ ମୁଇଁ ସେଥିରର୍ ଭିଡିଓ ନାଇଁ ବନେଇ, ଭଲ୍ ନାଇଁ ଲାଗ୍ଲା ବେଲେ ନାଇଁ ଯାଇ ଦେଖି। ତ ଏନ୍ତା ନୂଆଖାଇ ସାର୍ସନ୍ ଆଉ କିନି ପରାକେ ପୁରା ସଭେ ଦର୍ଶନ୍ କରି ଯାଏସନ୍, ବହୁତ୍ ବଢ଼ିଆ ଲାଗ୍ସି। ଆଉ କିନି ନୂଆଖାଇ ଜୁହାର୍ ବି କରି ଆଏସନ୍। ତ ନୂଆଖାଇ ଜୁହାର ବି କରିଛନ୍, ସେଟା ବି ଭିଡିଓ ବନେଇଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଗାଁ ଗହଲିର ନୂଆ ଖାଇବାଟା ପୁରା ଅଲଗା, ବହୁତ ବଢ଼ିଆ ଲାଗ୍ସି। ସହରନୁ କିନି ଗାଁର ଚାଲିଚଲନ୍ ସବୁ ବଢ଼ିଆ ଲାଗ୍ସି। ଆଉ ଆମକୁ ତ ଭଲ୍ ଲାଗ୍ସି, ଆମେ ଗାଁରେ ରହୁଛୁଁ ବୋଲିକରି ହେନ୍ତା ନାଇଁ ଭାବୁନ୍। ବାକି ଗାଁରେ ରହେବାର୍ ଗୁଟେ ଅଲଗା ମଜା ଏ। ତ ସଭେ ସମକୁ ନୂଆ ଖାଇ ସାରଲେ କିନି ପରାକେ ପରା ବୁଲି ବୁଲି କରି ଜୁହାର୍ ଭେଟ୍ କରସନ୍, ବହୁତ ବଢ଼ିଆ ଲାଗ୍ସି। ଛୋଟ୍ନୁ ବଡ଼୍ ତକ୍ ପୁରା ସଭେ ମିଶି ଗୁଲି କରି ବହୁତ ବଢ଼ିଆ ମଜା ମସ୍ତି କରସନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଆଗୋ କିନି ଏନ୍ତା ନୂଆଖାଇ, ଏନ୍ତା ଗଣେଶ୍ ପୂଜାକେ ଭିଡିଓମାନେ ଏନ୍ତା ଗାଁ ଖୁଲି ଟିଭି ଲଗାନ୍। ଇହାଦେ ତ ସବୁ ମୋବାଇଲର ଜମାନା ହେଲାନ, ତ ସେଟା କିନି ଆଉ ବଢ଼ିଆ ଲାଗେ। ତ କବାର୍ କମ୍ ସାରଲେ କିନି ଆମେମାନେ ବି ଗାଁ ଖୁଲ୍ ମାନକୁ ପରାକେ ପରା ଏନ୍ତା ଟିଭିମାନେ, ଭିଡିଓମାନେ, ଏନ୍ତା କ୍ୟାସେଟ୍‌ମାନେ ଲଗାନ୍ ଯେ ବହୁତ ବଢ଼ିଆ ଲାଗେ। ଆମେ ପୁରା ସକାଲ୍ ପୁଆ ତକ୍ ବି ଦେଖୁଁ। ତ ଏଭେ ତ ମୋବାଇଲ୍ ଘରେ ଘରେ ପୁରେ ପୁରେ ହେଲାନ, ତ ମୋବାଇଲ୍ ଆଉ ମୋବାଇଲ୍ ନାଇଁ ଥାଇ ଯେ ପୁରା ଏନ୍ତା ଟିଭି ଦେଖଲେ ସଭେ ମିଶିକରି ଗୁଟେ ଜାଗାନୁ ବସିକରି ଟିଭି ବି ଦେଖନ୍ ତ ବହୁତ ବଢ଼ିଆ ଲାଗେ। ଆଉ ଇଆଡ଼େ ଦେଖୁନ୍, ଆମର୍ ଆଦ୍ୟା ନିନି କେନ୍ତା ମେହେନ୍ଦି ମାଖିଛେ, କେନ୍ତା ସୁନ୍ଦର୍ ଦିଶଛେ। ଗୁରା ଅଛେ କିନି, ପୁରା ଚଟ୍ କରିଛେ। ତ ଛୁଆ ଗୁଟେ ଥିଲେ ବହୁତ ବଢ଼ିଆ ଲାଗ୍ସି, ଘରଟା ପୁରା ଗହଲ୍ ଗହଲ୍। ତ ଆମର୍ ନିନି ବେଲେ, ଇହାଦେ ଛୋଟ୍ ଛୁଆ ବେଲେ ଆମର୍ ଆଦ୍ୟା ହିଁ ଏନ। ତାର୍ ପରେ ସେ ଆମର୍ କାକା ଘରର୍ ତ ଭିଡିଓ ନାଇଁ ବନେଇନ ବେଲେ, ଇଆଡ଼େ ତ ଆମର୍ କବାର୍ କମ୍ ନୁ ଉସ୍ତାଦ୍ ନି ବେଲେ ସିଆଡ଼କେ କାଣା ବନେଇ ଯାଇ ପାରବ? ନାହେଲେ ସବୁ କିରିଟା ଏନ୍ତା ବନାଲେ ଭଲ୍ ଲାଗ୍ସି। ତ ଆମର୍ ଦେବେନ୍, ପୁନମ୍, ବିନା ଆସି, ଘରଟା ପୁରା ଖାଲି ଖାଲି ଲାଗୁଥିଲା। ତ ଆମର୍ ସେ ବୀରେନ୍ ଆଉ ଆମର୍ ମାନସୀ ଆଉ ଆମର୍ ଅଶ୍ବି ତ ଆସିଥିଲେ, ବାକି ଆମର୍ ଦେବେନ୍, ପୁନମ୍ ଆଉ ସେ ନିନି ଦୁହିଟା ନା ଆସି ବେଲେ କିନି ପୁରା ଟିକେ ଛିନା ଛିନା ଲାଗୁଥିଲା। ସଭେ ମିଶି ଗୁଲି କରି ଏନ୍ତା ତିହାର୍ ବାହାର୍କେ ଥିଲେ ଭଲ୍ ଲାଗ୍ସି। ତ ସେମାନେ ବି ଦୁରିଆନୁ ଅଛନ୍ ବେଲେ କିନି ଆସି ନାଇଁ ପାରଲେ। ତ ଏନ୍ତା କରି ଆମେ ନୂଆଖାଇ ତିହାର୍ ମାନଲୁ। ଆଉ ଆପଣମାନେ କେନ୍ତା କରି ମାନସନ୍ ଯେ ବି କମେଣ୍ଟରେ ବତାବେ। ଆଉ ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍‌ଟେ ଜରୁର୍ କରବେ। ଆଉ ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ ବି କରିଦଉନ୍ ଆଉ ଭିଡିଓକେ ବହୁତ ମାତ୍ରାନୁ ସେୟାର କରୁନ୍। ଆଉ ଭିଡିଓରେ ଯୁଡ଼ି କରି ଥାଉନ୍। ଏନ୍ତା ଯେନ୍ ଥର ଯେନ୍ଟା ହେବା, ଆପଣମାନଙ୍କର୍ ସାଙ୍ଗେ ନୂଆ ନୂଆ ଭିଡିଓ ସେୟାର କରମି। ଆଉ କିନି ଆମେ ତ ଆମର୍ ଜ୍ୟୋତ୍ସ୍ନା ଘର୍ ଯାଇଥିନୁ ଯେ, କୁନୁଆ ଯାଇଥିନୁ ଏନ୍ତା ସୋଜ୍ ବୁଲି, ମଝିଆ ନାନୀ ଘରର୍ ସାଙ୍ଗେ, ଆଉ ମୁଇଁ, ମଝିଆ ନାନୀ ସଭେ ଯାଇଥିଲୁ ନ, ଘର୍ ତାଲା ଦେଇଥିଲୁ। ଆଉ ପାଇକମାନୁ ବଡ଼ଦା ବି ଯାଇଥିଲେ, ତ ସେନୁର୍ ଭିଡିଓ ମୁଇଁ ନାଇଁ ବନେଇନ, ନାହେଲେ ତ ଆପଣମାନଙ୍କର୍ ସାଙ୍ଗେ ସେୟାର କରିଥିତି। ଆଉ ଟିକେ ଟିକେ ଏନ୍ତା ସର୍ଟ ଭିଡିଓମାନେ ମୁଇଁ ବନେଇଛେଁ, ତ ଆପଣମାନଙ୍କର୍ ସାଙ୍ଗେ ସେୟାର ବି କରିଛେଁ। ତ ଇଆଡ଼େ ଦେଇ ଦୁଆ ସାରଲି, ତାର୍ ପରେ ଆମର୍ ସପ୍ନା, ଆମର୍ ରଶ୍ମି, ଆଦ୍ୟା ଆଉ ଆମର୍ କ୍ରିଷ୍ଣା ଏଇଟା ଖାଇ ବସୁଛନ୍। ତ ନୂଆଖାଇ ଦିନ ତୁମେ ଯେତେ ବେଲୁ କଲେ ବି କିନି ଘାଏକେ, 12 ବଜେ ତକ୍ ଆମେ କିନି ଖାଇ ସାରି ନି ଥିଲୁ ନ। ଆଉ ତିହାର୍ ବାହାର୍ ଦିନ କିନି ସବୁ ଗାଁ ଘର୍ ମାନଙ୍କୁ କିନି ପୁରା ବୁଢ଼େ ପୁରୁଷ୍ ଖାଇ ସାରସନ୍, ତ ଭଲ୍ ଲାଗ୍ସି। ଏନ୍ତା ଖାଇ ଖୁଆ ସାରଲେ ତାର୍ ପରେ କିନି ଜୁହାର୍ ଭେଟ୍ କରସୁଁ। ତାର୍ ପରେ ସଭେ ଖାଇ ଖୁଆ ସାରଲେ, ସମକୁ ଦେଇ ଦୁଆ ସାରଲୁ। ଆମେ ଏଇଟା ଚାରି ସାସ୍ ବହ ମିଶିକରି ଖାଉଛୁଁ ଆଉ ସବ୍ ଏନ୍ତା ମିଶି ଗୁଲି କରି ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆଉ ଭିଡିଓକେ ଏନ୍ଜୟ କରୁନ୍। ଆଉ ସବୁଥି ଭଏସ୍ ଦେଲେ ବି ତ ଭଲ୍ ନା ଲାଗେ। ତ ମୁଇଁ ଏଥି ଯେନ୍ ନୂଆଖାଇ ଜୁହାର୍ କରିଯାଇଛନ୍, ସେଟା ବି ଏଡ୍ କରିଛେଁ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ସର୍ବଶ୍ରେଷ୍ଠ ସାନ ବୁଲାନ ଦିଗପାଲ। ତାଙ୍କ ଉତ୍ତରୋତ୍ତର ବୃଦ୍ଧି ହଉ ବୁଲାନ ଦିଗପାଲ। ତାଙ୍କ ଗୃହେ ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ବୁଲାନ ଦିଗପାଲ। ତାଙ୍କ ସହ ପରିବାର ସୁଖରେ ଥାନ୍ତୁ ବୁଲାନ ଦିଗପାଲ। बोले प्रेम से। ମନର କଥା ସତ କରନା ଗୋ କରନା। ମୁନି ଚମ୍ପା ବରନା। ହଜି କେ ହେବା?